ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କାଣା କରୁଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍, ଗୁଟେ ଏଇଟା କିନି ସ୍ତ୍ରୀ ମାନେ କାଣା ଇସ୍ତ୍ରୀ କରସନ୍ କି କାଣା କରସନ୍ କି, ଇସ୍ତ୍ରୀ କରସନ୍ ନା? ମୁଇଁ ତ କେଭେ ନି କରେ। ଆଉ ଆଜ୍ଞା ଆମର୍ ନି ପିନ୍ଧନ୍ ହେନ୍ତି ସାର୍ଟ ପ୍ୟାଣ୍ଟ, ତାହାକୁ ମୁଇଁ କଧରିକିରି ବେନିୟନ୍ ପିନ୍ଧାସି ଆଉ ଜିନ୍ସ ପ୍ୟାଣ୍ଟ ପିନ୍ଧାସି। ଏଇଟା ଗୁଟେ ଇସ୍ତ୍ରୀ କରୁଛେ, ମାନେ ଲଣ୍ଡ୍ରି କହେସନ୍ ଯେନ୍। ଆଉ ଆପଣମାନଙ୍କର ଯଦି ଆନବାର୍ ଅଛେ ହେଲେ ମୁଇଁ ତାର୍ ଆଡ୍ରେସ୍ ଦେଇଦେବି, ପାଟନାଗଡ଼ ଯିବେ, ବଡ଼ପଡ଼ା ତାକର୍ ଘର୍। ମଜାକ୍ କରୁଛେଁ, ମୋର୍ ନାନୀ ଏ। ଦାଦା ଏଟା ଇସ୍ତ୍ରୀ କରୁଛେ। ଆଉ ମୁଇଁ ଏଛେନ୍ ଗାଧି ବୁଡ଼ି ସାରି ଦେଲିନ, ଆଉ ନାସ୍ତା ନିଆ କରେଁ, ଚାହା ଟିକେ ପିଇଛେଁ। ଆଉ କାଣା ଆଜି ନାସ୍ତା କରମୁ, କାଣା କର୍ମା ଆଜି? ପଖାଲ୍ ଭାତ୍। ଆଜି ଆଲୁ ଚପ୍ ପଖାଲ୍ ଭାତ୍ କରମୁ। ଏକ ହଲା ଭାତ୍ ବଚିଛେ। ଆଉ ଆଜି ଲାଷ୍ଟ ଏ, ଖାଇ ପିଇକିରି ସମସ୍ତଙ୍କର ଘରେ ବୁଲା କିନ୍ଦ୍ରା କରିକିରି ତାପରେ ଆମର୍ ଦେଶକେ ଆମେ ରବାନା ହେମୁ। ଆଉ ଆପଣମାନେ କାଣା କରୁଛନ୍? ଆପଣମାନେ ତ ନାସ୍ତା ପତର୍ କରି ସାରିଥିବେ ନା? କାଣା ନାସ୍ତା କଲେ ଯେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆମେ କାଣା ନାସ୍ତା କଲୁ, କାଣା ଖାଇଲୁ, କାଣା କଲୁ, ଆପଣମାନଙ୍କୁ ଦିନ ଗୁଟାରେ ସବୁ କିଛି ଦେଖଉଛେଁ ମୁଇଁ। ଆଉ ଆଜି ଯିବାର ଥିଲା, ଆଜି ନି ଗଲୁ, କ୍ୟାନସେଲ୍ ହେଇଗଲା। ଆଜି ସଂକ୍ରାନ୍ତି କାଣା କହୁଛନ୍, ସଂକ୍ରାନ୍ତିରେ ନି ଯାନ୍ ଛୁଆ ଧରିକିରି କହୁଛନ୍। ବେଲେ ମୋର୍ ଦିଅରର ଛୁଆ ଗୁଟେ ଆଇଛେ, ମୋର୍ ଛୁଆମାନେ ବି ଆଇଛନ୍, ହେଥିର୍ଲାଗି ମୁଇଁ ଅଟକି ଗଲି, ସଂକ୍ରାନ୍ତିରେ ନି ଯିବା। ଆଉ କାଲି ତ 13 ଦିନ ଥିଲା, କାଲି ତ କାହିଁ ବାହାରିନି, ଘରୁ ବି ଭଟାକେ ବାହାରିନି। ଆଉ ଅଧା କୁନୁଆ ଆଜି ନି ମାନିକିରି ଭାଗଲେ, ଆମେ ଦୁଇ ଜଣ ଖାଲି ଅଛୁଁ। ଆଉ ମଝିଆ ଭାଉଜ ଘରେ ଅଛନ୍, କାଲ୍‌କି ଆମେ ଭାଗମୁ। ଇଲେକ୍ସନ୍‌ର ଲାଗି ଗାଡ଼ି ମାନେ ଯଦି ବସ୍‌ରେ, ମାନେ ବସ୍ ମାନେ ଇଲେକ୍ସନ୍ ଡ୍ୟୁଟିରେ ଲାଗିଗଲେ ଆଉ ବସ୍ ନି ମିଲେ, ସେଥିର୍ଲାଗି ବୋଲି ଭାଗମୁ କହୁଛୁ। ଆଉ ଇଲେକ୍ସନ୍ ବି ଅଛେ, ନି ଗଲେ ଖରାପ୍ ଭାବବେ, ସେଥିର୍ଲାଗି ବୋଲିକିରି। ଆଇରନ୍ ମାରି ସାରଲେ ଆମେ ତାପରେ ନାସ୍ତା କରମୁ, କାଣା କାଣା ନାସ୍ତା କରମୁ। ଲାଇନ୍ ପଲେଇ ଗଲା ଯେ। ଥାଉ, ଏଟା ଥାଇ ତ ଯେତେ ଅଛେ। ପଲେଇଛେ ଆଉ ମାରୁଛେ ଯେ ମାରୁଛେ। ହେତ୍କି ବି ସୋର୍ ନି ପାଏବାର୍ ରେ। ଆଉ କେବେ ସୋର୍ ପାଏବୁ ରେ? ସମଦେନ୍ ହେଲେ ସୋର୍ ପାଏବୁ। ଝି ବଟାବୁ ପରେ। ମୁଇଁ ବି ନି ଦେଖବାର୍ ନ, ଲାଇନ୍ କେ ଅଫ୍ ଅଛେ। ଦୁଇଟା ଠିକ୍ ଟା ଦୁଇଟା ଅଛ ଯେ। ମୁଇଁ କେନ୍ତା ରେ ହଉଛେ? ଚାଲ ବସ ରେ। ମା ଘର୍ ଆସ୍ଲେ ସମସ୍ତଙ୍କେ ଲେଜି ହେବାର୍ କେ ପଡ୍ସି। ପୁରା, ପୁରା ସତ୍ କଥା। ଠିକ୍ କହେଲା କି ନି କାକା, କହ, ଠିକ୍। ବିନ୍ଦାସ ପୁରା ସେନେ ଟିଟଲାଗଡ଼ରେ। ମୁଇଁ ଖାଇଲି କି ନି ଖାଇଲି, ଚା ଟିକେ ମିଲଲା କି ନି ମିଲଲା, ମୋର୍ ଶାଶୁ ଛୁଆ ଟିକେ ମତେ ଦେବ। କାକା ଗୁଟେ ଏଇଜନ୍ ମଜାକ୍ କରୁଛେ। ଠିକ୍ ଅଛେ, ତାହେଲେ ମୋର୍ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ଥାନ୍, ମୁଇଁ କାଣା କାଣା କରୁଛେଁ ଦିନ ଗୁଟାରେ ଆପଣମାନଙ୍କୁ ଦେଖଉଛେଁ। ଆଉ ମୋର୍ ମା ଘରର୍ ଭିଡିଓ କେନ୍ତା କେନ୍ତା ଲାଗଲା, କାଣା ଲାଗଲା, ଟିକେ ରଚେ ଆପଣମାନଙ୍କୁ ସବୁ ସେୟାର କରିଛେଁ। ଯଦି ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ନିଶ୍ଚୟ କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍ ଯଦି କିଏ ନୂଆ ଅଛନ୍, ତାହେଲେ ସବସ୍କ୍ରାଇବ୍ ଟିକେ କରିଦେବେ, ଲାଇକ୍ ଟିକେ କରିଦେବେ, ଆଉ କମେଣ୍ଟ ଭର୍ ଭର୍ କେ କରବେ, ପ୍ୟାରି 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 କମେଣ୍ଟ କରବେ। ଆଉ ଏତ୍କି ଦିନ, ଯେତ୍କି ଦିନ ରହିଲି, ସବୁର କ୍ଲିପ୍ ଟିକେ ଟିକେ ଆପଣମାନଙ୍କୁ ଯେତ୍କି ମୋର୍ ଦ୍ୱାରା ହେଲା ଉଠେଇକି ଦେଇଛେଁ। ଯଦି ମୋର୍ ଭିଡିଓ ଭଲ୍ ଲାଗିଥିବା, ଆପଣମାନେ ନିଶ୍ଚୟ ମୋର୍ କମେଣ୍ଟ ବକ୍ସରେ କମେଣ୍ଟ କରବେ। ମୁଇଁ ଜାନିଛେଁ, ଆଉ କେତେ ଲୋକ୍ କେତେ ହେନ୍ତା ହିଁ ମୋର୍ ଭିଡିଓ ପୁରା ଭଲ୍ ଲାଗିଥିବା, ମୁଇଁ ଜାନିଛେଁ, ସେମାନେ ସବୁବେଲେ ମତେ କମେଣ୍ଟ କରୁଛନ୍। ଆଉ ଯଦି ଯିଏ ନୂଆ ଯୁଡ଼ିଛନ୍, ସେମାନେ ବି ଯଦି ମୋର୍ ଭିଡିଓ ଦେଖୁଛନ୍, ତାହେଲେ ମତେ ନିଶ୍ଚୟ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ମୋର୍ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ଥାନ୍, ମୁଇଁ କାଣା କାଣା କରୁଛେଁ। ଏକଲା ଏକଲା ଖାଇଦେଲା, ଥାଲି ଶେଷ। ଏଟା ଦୁଇଟା ଗଧ ଖାଇକିରି ଶୁଇଛନ୍। ଆମିଲ, ଆମିଲ ଦାଇଲ। ଏ କେନ୍ତା ରେ ପିଲା? ଏ ହେ। ଏ ଦିଶା, ଫାଟି ଯାଇଛେ ବେ। କହିଦେବି ନା ଦିଶା। ଏଇଟା ପାତଲଘଣ୍ଟା ବାଇଗଣ ପୋଡ଼ିକିରି। ବହୁତ ଦିନ ହେଲା ପଖାଲ୍ ନି ଖାଇଥିଲି, ମୋର୍ ପେଟ୍ ଗରମ ହେଇଯାଇଥିଲା, ସେଥିର୍ଲାଗି ଏଇଟା ପଖାଲ୍ ପୋଡ଼ି ଖାଉଛି। ସବୁବେଲେ ହରକତ କରୁଥିସି, ଏଥି ନି ଖାଏ, ସେଥି ନି ଖାଏ, ସେଥି ନି ଖାଏ ବୋଲୁଥିସି। ହେଲେ ଏଇଟା ରାଗିକିରି କେନ୍ତା ଦେଖୁନ୍ ଗିନା ନି ଯାଉଛେ। ଆଉ ତାପରେ ଏଇଟା ଖାଇ ପିଇକିରି ଏଇଟା 9-10 ବଜେର। ତାପରେ ଏଇଟା 12 ବଜେର ଭିଡିଓ, ଏଇଟା 12-1 ବଜେର। ତାପରେ ମୋର୍ କାକି ଘରକେ ଡାକିଥିଲେ, ଆଉ ଇନେ ଖାଇ ଆସିଥିଲୁ ଆମେ, ନାନୀ, ମୁଇଁ ଆଉ ମଝିଆ ଭାଉଜ। ଏଇଟା ଆମର୍ ବାବୁ ପିୟୁଷ ଆଉ ସେ ମୋର୍ ଭଞ୍ଜା ଏଇଟା ଖାଉଛନ୍। ଦାଏଲ୍ ହେଇଥିଲା, ତରକାରୀ ହେଇଥିଲା ଆଉ ପନିର୍ ହେଇଥିଲା, ଆଉ ମିର୍ଚା ଆଚାର୍, ଦହି। ଆଉ ଏଇଟା ଖାଇକିରି ତାପରେ ଏଇଟା ଆମେ ବସ୍ଲୁ, ଏଇଟା ଆମେ ଖାଉଛୁ। ଭିଡିଓକେ ସବସ୍କ୍ରାଇବ୍ ଟେ କରବ ସାଙ୍ଗ ଭାଇମାନେ। କହୁଛନ୍ ବୋଇଲେ ଏଇଟା ଟିକେ କରିଦେଲି ଭିଡିଓ। ଭୁଜି ଖାଇ ଯାଇଛୁ, ସବସ୍କ୍ରାଇବ୍ କରବ କହ। କାଣା ଖାଉଛୁ ରେ ପୁଚି? ଦହି। ମତେ ପାନି ଦିଅ, ମୁଁ ଶୁଖି ଗଲି। ବା, କୋବିକେ ପୁଡ଼େଇ ଦେଇଛନ୍ କେଁ? ଛାନିଛନ୍ ଯେ। ମତେ ଖଟା ଦିଅ, ପନିର ଟିକେ ଦେବ, ମିର୍ଚା ଆଚାର ଟିକେ ଦେବ, କିଛି ନାଇଁ। ଏଥନ ଇଟା ଗୁଟେ ଆନ୍ ଧରେ ରହ। ଏଟା ମସ୍ତ ଲାଗୁଥିବା, ମିର୍ଚା ଆଚାର ବଢ଼ିଆ ଲାଗୁଥିବା। ଆଗୋ ମାଇ, ହେ ପାନି ଦେଇ ଦିଅ ତ, ବାବୁ ଆଣିବେ। ଧର, ଧର। ସେଟା ଜଲଉଛେ, ତଥାପି କେଞ୍ଚି ଦଉଛେ ସେ ଦି। ତାପରେ ଏଇଟା ଦେଖୁନ୍, ମୋର୍ କାକିର କମେଡି ଦେଖୁନ୍। କାକି ବହୁତ କମେଡି କରସନ୍, ମାନେ ହସି ମଜାକ କରୁଥିବେ। ଏଇଟା ମୁଇଁ ଭିଡିଓ କରୁଥିଲି ବେଲେ ଏଇଟା ରକମ୍ କରୁଛନ୍। ଆଉ ବହୁତ କମେଡିଆନ୍, ତାକର୍ କଥା ଭଲ୍ ଲାଗ୍ସି। ଏଇଟା ମୋର୍ ମଝିଆ ଭାଉଜ ଶିବାନୀ, ମୋର୍ ନାନୀ, ସମସ୍ତେ ଏନେ ଘିନୁଛନ୍ ସେ ସୁନା, ମାନେ ଗ୍ୟାରେଣ୍ଟି ବାଲା ଗୁଟେ ଆଇଥିଲା ତ, ବେଲେ ଭାଉଜ ଏଇଟା ମତେ ମଙ୍ଗଳସୂତ୍ର ଗୁଟେ କାନଟା ସାରେ ଘିନିଦେଲେ। ଏଇଟା ଘିନୁଛୁ। ସେ ଦେଖୁନ୍, ତାକର୍ ରକମ୍ ଦେଖୁନ୍ କେନ୍ତି ଖାଲି କରୁଛନ୍। ଆଉ ଯଦି କିନି ମୋର୍ ଏଇ ଛୋଟୁ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ଟେ କରିଦେବେ, ଆଉ ମୋର୍ ଚ୍ୟାନେଲ୍ରେ କିଏ ନୂଆ ଥିବେ ହେଲେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍ ବଟନ୍କେ କ୍ଲିକ୍ କରିଦେବେ, ଯେହେତୁ ମୋର୍ ନୂଆ ନୂଆ ଭିଡିଓ ଆପଣମାନଙ୍କର ଠାନେ ପହଞ୍ଚିଯିବା। ଆଉ ତାପରେ ଏଇଟା ମୋର୍ ସରିଗଲା ହସି ମଜାକ, ତାପରେ ବ୍ୟାଗ୍ ପ୍ୟାକିଂ ଚାଲଲା ଦେଖୁନ୍। ଆଜି ଶେଷ ରଜନୀ, ବ୍ୟାଗ୍ ପ୍ୟାକିଂ ଚାଲଲା ଆମର୍। 5 ବଜେନୁ ଚାଲନୁ ସୁନ୍ଦରଗଡ଼ ରବାନା। ମତେ ଯେନି ଆସିକିରି କପଡ଼ା ଲତା ଚେଚା ଚେଚି ଅସ୍କଟ ଲାଗି। କପଡ଼ା ଲତା ବୋଲି ଅସ୍କଟ କରି। ପୁରା କାଲକେ ଛିନା ହେଇଯିବେ ନେ ସମସ୍ତେ। ଛିନା। ମାନେ ଟିକେ ଡେରିରେ ଯିବେ ନା। ଶୁଭମ ଘରେ, ଇ ଶୁଭମ ଘରେ, ଦୀପକ ଘରେ। ହଏ, ମାନେ ପରେ 8 କି 9 ବଜେ ପରେ ଯିବେ। ଆଉ 10 ବଜେ ପରେ ପହଞ୍ଚିବେ। କେନ୍ କେନ୍ଟା ଦେତି? ଦେ, ଭିଡିଓ ବନା। ଟୱେଲ ଖଣ୍ଡେ ଦିଅ। ବ୍ଲାକ୍ ପ୍ୟାଣ୍ଟ ଥିଲା, ଭରିଦେଲୁ। ମୁଁ କାଣା ପିନ୍ଧିକି ଯିବି? ଏଇଟା ତ ପିନ୍ଧିକିରି ଭାଗବୁ। କାଁ ହେଇଯାଉଛେ, ଭଲ୍ ତ ଅଛି। ସୁହାନୀ ଭିଡିଓ କରୁଛେ। କାନ୍ଦା କାନ୍ଦା ଲାଗୁଛେ, କାନ୍ଦ କାନ୍ଦ ଲାଗୁଛେ ନି ରେ? ମତେ କାନ୍ଦ କାନ୍ଦ ଏନ୍ତା ଲାଗୁଛେ। କାନ୍ଦ କାନ୍ଦ ଲାଗୁଛେ। ତୋର ହେଲା କେଁ ସବୁ? କିଏ ଚୁମା ଦେଇଥିଲେ ତାକେ? ଦିଶା, ଦିଶା। ଆଜି କିସ୍ ଡେ ନା? କହ, ପଲା, କାଲକେ କିସ୍ ଡେ ଥିଲା। ଆଜି ରେ। ଜୟ ବର୍ଷା। କାଲି ଥିଲା। ଓ, ଆଜି ନାଇଁ। ଏ ପିୟୁଷ, ହେନେ ସେ ଟ୍ରାଇପଡ୍ ଥିଲା ତ। ଭୂତ ଶୁନି ତ। ଏ ଆତ, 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 ଆତ। ଯା, ଯା, ଟିକେ ରହ। ହେ ତଲେ ଅଛେ, ର୍ୟାକ୍ ତଲେ। ହେତି କରିନି, ବନ୍ଦ କରିନି। ତାପରେ ଇଟା ଦେଖୁନ୍, ରାତି ଆମେ ଭାତ୍ ନି ରାନ୍ଧି, ପୁଡ଼ି ଆଉ ଚିକେନ୍ କରିଥିଲୁ। ଛୁଆମାନେ ଚିକେନ୍ ଖାଏମୁ କହେଲେ ଆଉ ଲାଷ୍ଟ ଦିନ କହେଲେ ବେଲେ, ଆମେ ତ ନି ଖାଇ, ସଂକ୍ରାନ୍ତି ଥିଲା ଆଉ ପେଟ୍ ଭି ମୋର୍ ଖରାପ୍ ଲାଗୁଥିଲା, ନି ଖାଇ ପଟେ ନ ପୁଡ଼ି ଖାଏଲି। ଏଇଟା ଇଣ୍ଡକ୍ସନ୍‌ରେ କିନି ତେଲ୍ ଗରମ୍ କରିଛେଁ ପୁଡ଼ି ଛାନବାର୍ ଲାଗି, ଆଉ ସେଟା ମାଂସ ବସିଛେ ସିଆଡ଼େ। ଆଉ କୁଇଲା ଚୁଲ୍ ଦେଖୁନ୍ ଆମର୍ ହେଡ଼େ କେନ୍ତା ବଢ଼ିଆ ପୁରା ମସ୍ତ ଜଲସି। ମୁଇଁ ବି ମତେ ଭଲ୍ ଲାଗ୍ସି ଯେ ଇନ ଆମର୍ କୁଇଲା ହିଁ ନି ମିଲେ। ଆଉ ଗ୍ୟାସ୍ ସରି ଯାଇଥିଲେ କୁଇଲା ଚୁଲ୍‌ରେ ବି ଇଟା କାମ୍ ଚଲେଇ ଦେସନ୍। ଆମେ ଇଆଡ଼େ ମାଂସ ବସେଇଛେଁ, ଇଆଡ଼େ ତେଲ୍ ଗରମ୍ କରିଛେଁ, ପୁଡ଼ି ଛାନବି। ତାପରେ ଇଟା ଦେଖୁନ୍, ମୋର୍ ପୁଡ଼ି କେନ୍ତି ମସ୍ତ ଫୁଲିଗଲା, ପୁରା ମସ୍ତ ଫୁଲୁଛେ। ଆଉ ଭୋଲ୍ଟେଜ୍ କମ୍, ଆଉ ଇନ ହେଥିଲେ ଭିଡ଼ିଓ ବନାବାର୍ ଲାଗି ହିଁ ଭଲ୍ ନି ଲାଗେ। ଆଉ ଏଇଟା ଇଣ୍ଡକ୍ସନ୍ ବୋଲିକିରି ହେଇଯାଉଛି। ଆଉ ଆମର ଏମିତି ହିଟର୍ ହୁଟର୍ ହେଲେ ନାଇଁ ହେତା। ଆଉ ଏଇଟା ମୁଇଁ ପୁଡ଼ିକେ ଛାନି ଦଉଛେ, ଆଉ ସିଆଡ଼େ ମାଂସ ବସିଛେ। ଆଉ ସେତି ମୁସରି ମୁସରି ହଉଥିବା ମାଂସଟା, କୁଇଲା ଚୁଲ୍ ପୁରା ହିଟର୍ ଏନ୍ତା ଜଲସି। ଆଉ ସବୁ ପୁଡ଼ିକେ ମୁଇଁ ଏମିତି ଛାନି ନେବି। ମୋର୍ ଭିଡ଼ିଓ ଏତ୍କି ଥିଲା ଛୋଟୁଟା। ଯଦି ଭିଡ଼ିଓ ଭଲ୍ ଲାଗିଥିଲା ହେଲେ କମେଣ୍ଟ କରବେ ନିଶ୍ଚୟ ମୋର୍। ପୁଡ଼ି କିଏ ଖାଇବ, ଜଲ୍ଦି ଜଲ୍ଦି ଆସିଯାଅ। ଚିକେନ୍ ପୁଡ଼ି। କାଲିର ଘର୍ ଯିବାର ବାଟେ ଘାଟେ କାଣା କାଣା ମୁଇଁ ଭିଡ଼ିଓ ସୁଟ୍ କରି ପାରିଲେ ଆପଣମାନକେ ଟିକେ ରଖି ସେୟାର କରବି। ତ ଏତ୍କି ଥିଲା ମୋର୍ ଭିଡ଼ିଓ, ରଖୁଛେଁ, ବାଏ, ଟେକ୍ କେୟାର। ଆଉ ଗୁଟେ ଭିଡ଼ିଓରେ ଦେଖା ହେମା, ବାଏ ବାଏ।